ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅଟା ବିସ୍କିଟର ରେସିପି। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସବା। ରେସିପି ଟିକେ ବି ଯଦି ପସନ୍ଦ ଆଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଇ ରେସିପିକେ ଆପଣମାନେ Christmas, new year special try କରୁନ୍, ବହୁତ ହି ବଢ଼ିଆ ଲାଗବା। ତ ଚାଲୁନ୍, ଡେରି ନାଇଁ କରିକି ଆମେ ରେସିପି ଆରମ୍ଭ କର୍ମା। ଇନେ ଗୁଟେ ମୁଇଁ ମିକ୍ସିଂ ବାଉଲ ନେଇଯାଇଛେଁ। 1 କପ୍ ଭର୍ତ୍ତି କରିକି ମୁଇଁ ଇନେ ଦହି ଆଡ୍ କରି ଦଉଛେଁ। ତା ସାଙ୍ଗେ ମୁଇଁ ନେଇଯାଇଛେଁ ଚିନି 1 କପ୍। ଆପଣମାନେ ଆପଣଙ୍କର ହିସାବରେ ମିଠା କମ୍ ବେଶୀ କରିପାରବେ। ତ ଚାଲୁନ୍, ଦହି ଆଉ ଚିନିକେ ଆମେ ହାଲକାରେ ମିଶେଇ ଦେମା। ତ ଦେଖିପାରୁଥିବେ, ଇନେ ମୁଇଁ ମିଶେଇ ଦେଇଛେଁ। ଆଉ ଇନେ ସ୍ପୁନରେ ଦେଖେଇ ଦଉଛେଁ, ଚିନିର ତାର ଦାନା ଦାନା ରହିଯାଇଛେ। ଏନ୍ତା ଆପଣମାନେ ବି ଏତ୍କି ମିଶାବେ ଆଉ ପୁରା ପ୍ଲେନ୍ କରିକି, ଚିକଣ କରିକି ମିକ୍ସ ନାଇଁ କରବେ। ତ ଚାଲୁନ୍, ଦହି ଆଉ ଚିନିର ମିକ୍ସଚର ରେଡି ହେଇଯାଇଛେ, ମୁଇଁ ସାଇଡ୍ କରିକି ରଖି ଦଉଛେଁ। ଅଟା ବିସ୍କିଟର do ready କରବାର ଲାଗି ଇନେ ଗୁଟେ ମୁଇଁ ବଡ଼ ଥାଲି ନେଇଯାଇଛେଁ। 1 କପ୍ ଭର୍ତ୍ତି କରିକି ମୁଇଁ ଅଟା ୟୁଜ୍ କରୁଛେଁ। ତା ସାଙ୍ଗେ ମୁଇଁ ନେଇଯାଇଛେଁ ଆଉ 1 କପ୍ ଅଟା ନେଇଯାଇଛେଁ। ଟୋଟାଲ ଇନେ ନେଇଯାଇଛେଁ ମୁଇଁ 2 କପ୍ ଅଟା। ଅଟା ଦେଇ ସାରଲା ପରେ ଆମେ ଇନେ ଘି ଆଡ୍ କରିଦେମା। 1 ଟେବୁଲ ସ୍ପୁନ୍ ଇନେ ମୁଇଁ ଘିଅ ନେଇଯାଇଛେଁ। ତା ସାଙ୍ଗେ ମୁଇଁ ୟୁଜ୍ କରୁଛେଁ ଇନେ ରିଫାଇନ୍ ତେଲ 2 ବଡ଼ ଚାମଚ, ଟେବୁଲ ସ୍ପୁନରେ 2 ଟେବୁଲ ସ୍ପୁନ୍ ରିଫାଇନ୍ ଅଏଲ୍। ତେଲ ଆଡ୍ କରି ସାରଲା ପରେ ଇନେ ମୁଇଁ ନେଇଯାଇଛେଁ ଡେସିକେଟେଡ୍ କୋକୋନଟ୍ ଗୁଟେ ଛୋଟ କପରେ ଭର୍ତ୍ତି କରିକି। ହାଫ୍ ଟି ସ୍ପୁନ୍ ଆଜୱାଇନ୍ ନେଇଯିମା। ଆଜୱାଇନ୍ ଆଡ୍ କରି ସାରଲା ପରେ ଇନେ ମୁଇଁ ୟୁଜ୍ କରୁଛେଁ କାଲୋଞ୍ଜି, କଲା ଜିରା ନେଇଯାଇଛେଁ ହାଫ୍ ଟି ସ୍ପୁନ୍। ସବୁ ଜିନିଷକେ ଆଡ୍ କରି ସାରଲା ପରେ ଆମେ ହାତ ସାହାଯ୍ୟରେ ବହୁତ ଭଲ ଭାବରେ ଆମେ ମିଶେଇ ଦେମା। 3ରୁ 4 ମିନିଟ୍ ପାଖାପାଖି ଇନେ ହେଇଯାଇଛେ ଆଉ ବହୁତ ଭଲ ଭାବରେ ମୁଇଁ ମିଶେଇ ଦେଇଛେଁ। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବହୁତ ଭଲ ଭାବରେ ମୁଠି ହେଇପାରୁଥିଲେ ଆପଣମାନେ ଜାଣିପାରବେ ପରଫେକ୍ଟ ଅଛେ do ଲାଗି ଆଉ ବହୁତ ଭଲ ଭାବରେ ମିଶି ଯାଇଛେ। ତ ଚାଲୁନ୍, ଏବେ ଆମେ ଆଡ୍ କରିଦେମା ଇନେ ଦହି ଆଉ ଚିନିର ମିକ୍ସଚର। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦହି ଆଉ ଚିନିର ମିକ୍ସଚରକେ ମୁଇଁ ସବୁ ଆଡ୍ କରିଦେଇଛେଁ ଆଉ ପୁରା ବିସ୍କୁଟ ଲାଗି perfect medium tight do ready ହେଇଯାଇଛେ। ଆଉ ମନେ ରଖିବେ, ବେଶୀ ସଫ୍ଟ ବି ନାଇଁ କରବେ କି ବେଶୀ ଟାଇଟ୍ do ready ନାଇଁ କରବେ, ମିଡିୟମ ଟାଇଟ୍ do ready କରବେ, ବହୁତ ହି ବଢ଼ିଆ ବିସ୍କୁଟ ରେଡି ହେବା। ତ ଚାଲୁନ୍, do ready ହେଇଯାଇଛେ, ଏବେ ଆମେ କଭର କରିକି ରେଷ୍ଟ ହେବା ଲାଗି ଛାଡ଼ିଦେମା 15 ମିନିଟ୍ ପାଖାପାଖି। ତ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, ଆଉ ବହୁତ ଭଲ ଭାବରେ ଡୋଟା ସେଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଡୋକେ ଆଉ ଟିକେ ଭଲ କରି ସେଟ୍ କରିଦେମା। ତ ଇନେ ମୁଇଁ ତିନ୍ ଭାଗରେ ଭାଗ କରିଦେଇଛେଁ, ଆଉ ଏନ୍ତା ଆମେ ଭଲ କରି ଆଉ ଥରେ ଟିକେ ମିଶେଇ ଦେମା ଆଉ ଲମ୍ବା ଲମ୍ବା ସେପ୍ ଦେଇଦେମା। ତ ଦେଖିପାରୁଥିବେ, ଏନ୍ତା ଲମ୍ବା ସେପ୍ କରିକି ଟିକେ ଚେପ୍ଟା କରିକି ସେପ୍ ଦେବେ। ତ ଚାଲୁନ୍, ଇନେ ଗୁଟେ ମୁଇଁ ବୋର୍ଡ ନେଇଯାଇଛେଁ, ଆଉ ଆମେ ଗୁଟେ ଭାଗକେ ଆନିକରି ଏନ୍ତା ଲମ୍ବା ସେପ୍ କରିକି ଏନ୍ତା ଚେପ୍ଟା ଟିକେ କରିଦେମା ଆଉ ବହୁତ ଭଲ ଭାବରେ ସେଟ୍ କରିଦେମା। ଗୁଟେ ଆମେ ଛୁରୀ ସାହାଯ୍ୟରେ ଭଲ କରି ଏନ୍ତା କାଟିଦେମା। ମୁଇଁ ଇ ସେପ୍ରେ କାଟି ଦଉଛେଁ, ଆପଣମାନେ ଚାହିଁଲେ ରାଉଣ୍ଡ ସେପ୍ରେ ବି କାଟି ପାରବେ ଗିଲାସ ସାହାଯ୍ୟରେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ସେପ୍ରେ ମୁଇଁ କାଟି ଦେଇଛେଁ ଆଉ ବହୁତ ହି ବଢ଼ିଆ ରେଡି ହେଇଯାଇଛେ ବିସ୍କିଟ। ଦେଖିପାରୁଥିବେ ଆପଣମାନେ, ତାର ଟେକ୍ସଚର ବି ବହୁତ ବଢ଼ିଆ ପଲେଇ ଆସିଛେ। ସାଇଡ୍ରୁ ବି ଏନ୍ତା ଟିକେ ସେପ୍ ଦେଇଦେବେ। ତ ଚାଲୁନ୍, ଇ ପ୍ରୋସେସରେ ଆମେ ସବୁ ବିସ୍କିଟ ସବୁ କାଟିକି ରେଡି କରିଦେମା ଆଉ ଇତାକେ ମୁଇଁ ସାଇଡ୍ କରିକି ଗୁଟେ ପ୍ଲେଟରେ ଟ୍ରାନ୍ସଫର କରିଦଉଛେଁ। ତ ଇନେ ଦେଖିପାରୁଥିବେ, ସବୁ ବିସ୍କିଟ ମୁଇଁ କାଟିକି ରେଡି କରିଦେଇଛେଁ ଆଉ ବହୁତ ସାରା ଅଟା ବିସ୍କିଟ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଯିମା ଫ୍ରାଏ କରବାର ପ୍ରୋସେସକେ ଆରମ୍ଭ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ ଫ୍ରାଏ କରବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ତ ଇନେ ତେଲ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ଆଉ ମନେ ରଖିବେ, ତେଲ କଢ଼େଇ ପୁରା ଲୋ ଫ୍ଲେମ୍ରେ ଗରମ କରବେ। ଆଉ ଇନେ ମୁଇଁ ଲୋ ଫ୍ଲେମ୍ରେ ଗରମ ହେବା ଲାଗି ଛାଡ଼ି ଦେଇଥିଲି ଆଉ ହାଲକାରେ ଲୋ ଫ୍ଲେମ୍ରେ ଗରମ ହେଇଯାଇଛେ। ତ ଚାଲୁନ୍, ଡେରି ନାଇଁ କରିକି ଏବେ ଆମେ ସବୁ ବିସ୍କିଟ ସବୁ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ସବୁ ବିସ୍କିଟ ସବୁ ମୁଇଁ ତେଲରେ ଡିପ୍ କରିଦେଇଛେଁ ଆଉ ଲୋ ଫ୍ଲେମ୍ରେ ରଖିଦେଇଛେଁ। ଲୋ ଫ୍ଲେମ୍ରେ ଆମେ ଉଲ୍ଟା ପୁଲ୍ଟା କରିକି ଫ୍ରାଏ କରିଦେମା। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଲାଇଟ୍ ଗୋଲ୍ଡେନ ବ୍ରାଉନ୍ ହେଇଯାଇଛେ ଆଉ ବହୁତ ଭଲ ଭାବରେ ଫ୍ରାଏ ହେଇଯାଇଛେ ଆଉ ଅଟା ବିସ୍କିଟ ରେଡି ହେଇଯାଇଛେ। ଇ ପ୍ରୋସେସରେ ଆପଣମାନେ ଥରେ ଟ୍ରାଏ କରୁନ୍, ବହୁତ ହି ବଢ଼ିଆ କ୍ରିସ୍ପି ହେଇଛେ। ତ ଚାଲୁନ୍, ଗୁଟେ ବ୍ୟାଚ୍କେ ମୁଇଁ ଗୁଟେ ପ୍ଲେଟ୍କେ ଟ୍ରାନ୍ସଫର କରିଦଉଛେଁ ଆଉ ସେମ୍ ପ୍ରୋସେସରେ ଆମେ ସବୁ ବିସ୍କିଟ ସବୁ ଫ୍ରାଏ କରିଦେମା। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଟେଷ୍ଟି ଅଟା ବିସ୍କିଟ୍ ରେଡି ହେଇଯାଇଛେ ଆଉ ବହୁତ ହି ଇଜି ପ୍ରୋସେସ୍‌ରେ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିଛେଁ। ଆପଣମାନେ ବି ଖ୍ରୀଷ୍ଟମାସ୍, ନ୍ୟୁ ଇୟର୍ ସ୍ପେସିଆଲ୍ ଅଟା ବିସ୍କିଟ୍‌ର ରେସିପି ଟ୍ରାଏ କରୁନ୍, ବହୁତ ହି ବଢ଼ିଆ ଲାଗ୍‌ବା। ଫ୍ୟାମିଲି ଫ୍ରେଣ୍ଡସ୍ ଭିତରେ ସେୟାର ବି କରୁନ୍ ଆଉ ଆପଣମାନେ ଏୟାର ଟାଇଟ୍ କଣ୍ଟେନର୍‌ରେ ଷ୍ଟୋର୍ କରିକି ବି ରଖିପାରବେ। ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଯଦି ପସନ୍ଦ ହେଇଥିଲେ ଲାଇକ୍ ଗୋଟେ ନିହାତି କରବେ ଆଉ ଚ୍ୟାନେଲ୍‌ରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ନୂଆ ଇଜି ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ୍ ପଡ଼ମି। Thanks for watching. Bye bye, take care.